ତ ଆଜିର ଭିଡିଓ କମାଲ ଧମାଲ ବୱାଲ ହେଇଯିବା। ଆଜିର ଆଉ ଗୁଟେ ନୂଆ ଭ୍ଲଗ ଭିଡିଓରେ ଆପଣମାନକୁ ସମସ୍ତଙ୍କୁ ମୁଇଁ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ଆମେ ଦେଖମା ହୀରାକୁଦରୁ କଲେକ୍ସନ ମାନେ। ଆସୁନ୍ ଭେଟଘାଟ ହେଇଯିମା, ଭଲ ମନ୍ଦ ମାନେ ବୁଝମା। ନାନୀ ଜୁହାର। ହେଲେ ନାନୀ, ଆଜିର ଭିଡିଓରେ ଆମର ଅଡିଏନ୍ସକର ଲାଗି କେନ୍ତା କେନ୍ତା କଲେକ୍ସନ ମାନେ ଆସିଛି? ଆଜିକା ମେନ୍ କରି ବିହାଘର ସିଜନ ପଲେଇ ଆଇଲା। ପୁରାପୁରି, ପୁରାପୁରି। ହେଲା। ବେଲେ ବେଭାର ଦିଆ ନିଆ କେ ତ ବେଶୀ ସମ୍ବଲପୁରୀ କପଡ଼ା ଲୋକର ବେଶୀ ଦରକାର ହେ ଇହାଦେ। ଦରକାର। ବେଭାର ଉପରେ ଆମେ ଆଜିକା ମାନେ ଅନେକ ପ୍ରକାର ଡିଜାଇନରେ 550ରୁ ଆମେ ଆରମ୍ଭ କରି କରି ଆଜ୍ଞା। 3000 ଭିତରେ ବହୁତ ସୁନ୍ଦର ସୁନ୍ଦର ଶାଢ଼ୀ ନେଇକରି ଆସିଛୁ। ଆଚ୍ଛା, ଆଚ୍ଛା। ବେଲେ ଆଜିର ଭିଡିଓରେ କିଛି ବଡ଼ ଶାଢ଼ୀ ରହେବା କି ଖାଲି ସାନ ଶାଢ଼ୀ ରହେବା? ଶାଢ଼ୀ ବି ରହେବା। ଆଚ୍ଛା, ଆଚ୍ଛା। ତାର ସାଙ୍ଗେ ଆମର ଯେନ୍ତା ପେଚ୍ ୱାର୍କ ରହୁଛେ, ହଁ। ପେଚ୍ ୱାର୍କର ବି ରହେବା। ଆଉ ମଝି ମଝିକିଆ ଡିଜାଇନର ବି କିଛି କିଛି ରହେବା। ତ ନାନୀ, ମୂଲ କେନୁ କର୍ମା? ମୂଲ ଆମେ ଆଜି 550 ଶାଢ଼ୀନୁ ହିଁ କର୍ମା। ଚଲୋ ଠିକ୍, ଆରମ୍ଭ କରୁନ୍। 550ରୁ ଆରମ୍ଭ। ଆର୍ ଦେଖୁନ୍, ଇ ଶାଢ଼ୀ ଦେଖିପାରୁଛନ୍, ସାଇନିଂ ଧଡ଼ି ରହୁଛେ, ମାତ୍ର 550 ଟଙ୍କା ପଡ଼ବା। ଦେଖୁନ୍, ବହୁତ ପ୍ରକାର କଲର ପାଇବେ। ଦେଖୁନ୍, କଲର ମାନେ ଦେଖୁନ୍, ଗୁଟେ ଡିଜାଇନରେ କଲର ମାନେ ଦେଖୁନ୍, 550। 550। ଆଚ୍ଛା, ଇତାର ନୁ ଉଚ୍ଚା ଦାମରେ କାଣା ଆସବା ନାନୀ? ଇତାରୁ ଆଗକେ ଟିକେ ଆମେ ଯିମା ବେଲେ ଇଟା ଅରିଜିନାଲ ସମ୍ବଲପୁରୀ ବାନ୍ଧ କଲେକ୍ସନ। ହଁ। ଦେଖୁନ୍, ଇଟା 1400 ଟଙ୍କା। ନାନୀ, 1400? 1400। क्या बात है, 1400 ଟଙ୍କାରେ ହାତ ବୁନା ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ପୁରା ହାତ ବୁନା। ଇଟା ପୁରା ହାତ ବୁନା ଶାଢ଼ୀ ନାଇଁ? ହଁ। ପୁରା ହ୍ୟାଣ୍ଡଲୁମ୍ ଶାଢ଼ୀ ହେ। ପୁରା। ଆର୍ ରେଟ୍ ରହେବା 1400। 1400। କମାଲ ଧମାଲ ବୱାଲ ହେଇଗଲା। ଦେଖୁନ୍, 1400 ଟଙ୍କାରେ ସମ୍ବଲପୁରୀ ଶାଢ଼ୀ। ଇତାନୁ ଉଞ୍ଚା ଦାମରେ ଆମେ କଲେକ୍ସନ ଦେଖମା। ଆଜିକା ଗୁଟେ ନୂଆ ଡିଜାଇନରେ ଆପଣମାନେ ଦେଖିଥିଲେ, ଲେକିନ୍ ଇ କଲରଟା ନାଇଁ ଦେଖିଥାଇ। ପୁରାପୁରି ସତ୍ କଥା କହିଛନ୍ ନାନୀ ଘରେ। ଇ ଶାଢ଼ୀ ଆମେ ଆଗରୁ ଅନେକ ଜାଗାରେ ଦେଖିଛୁଁ, ହେଲେ ଇ କଲରରେ କାହିଁ ଦେଖି ନି ଥିଲା। ଇଟା କେତେ ତକ୍ ପଡୁଛେ? ଇଟା 1800। 1800। ହଁ। ଆଚ୍ଛା, ଇତାର ଭେରାଇଟି କିଛି ଆସବା? ହଁ, ଇତାର ବହୁତ ଗୁଡ଼ାଏ କଲର ଆସିଯିବା। ଦେଖୁନ୍। ଦେଖୁନ୍, ଏଇ ସମାନ ଦାମରେ ଆଏବା? ସମାନ ଦାମ ଆସବା। ବଢ଼ିଆ, ବଢ଼ିଆ। ଦେଖୁନ୍। ଦେଖୁନ୍। ଆରେ ୱାହ, ଅନେକ ଭେରାଇଟି ମାନେ ଆସୁଛେ, ଦେଖୁନ୍, ସେହି ସମାନ ଦାମରେ ଦେଖି ପାରୁଛନ୍। ତ ଆର୍ ଗୁଟେ କଲେକ୍ସନ ଦେଖୁନ୍। ଆରେ ୱାହ, ହେଇ ସମାନ ଦାମ। ସମାନ ଦାମ। ବଢ଼ିଆ, ବଢ଼ିଆ, ନୂଆ କଲେକ୍ସନ। ଆର୍ ଗୁଟେ ଭେରାଇଟି ଅଛେ ଦେଖୁନ୍, ହେଇ ସମାନ ଦାମ। ସମାନ ଦାମ। ବଢ଼ିଆ, ବହୁତ ସୁନ୍ଦର ସୁନ୍ଦର ଭେରାଇଟି ଦେଖୁଛନ୍। ନାନୀ, ଇତାନୁ ଉଚ୍ଚା ଦାମରେ କାଣା ଆସବା? ଇତାନୁ ଉଚ୍ଚା ଆଉ ଟିକେ ଆମେ ଯିମା। ହାଫ ହାଫ ଡିଜାଇନରେ ଆମେ ଦେଖିଥିଲା। ଆଜ୍ଞା। କିନ୍ତୁ ଇଟା ହାଫ ହାଫ ଡିଜାଇନରେ ନୂଆ ଡିଜାଇନଟେ ଦେଖୁନ୍। ଆଚ୍ଛା, ଆଚ୍ଛା, ହାଫ ହାଫ ଡିଜାଇନରେ ଇଟା ଗୁଟେ ନୂଆ କଲେକ୍ସନ ହେ। ନୂଆ କଲେକ୍ସନ ହେ। ନୂଆ କଲେକ୍ସନ ହେ। ଇତାର ବି ଆମେ ବହୁତଟେ କଲର ପାଇଯିମା। ଦେଖୁନ୍, ବ୍ଲାକରେ ୟେଲୋ। ବ୍ଲାକରେ ୟେଲୋ। ହଁ। କେତେ ଟଙ୍କା ପଡ଼ିଯିବା ଆମର ଅଡିଏନ୍ସକୁ? ଇଟା ମାତ୍ର 2000। ନାନୀ, ଫାଇନାଲ? ଫାଇନାଲ 2000। ଫାଇନାଲ 2000। ଫାଇନାଲ। ଦେଖମା, ଏନ୍ତା ଶାଢ଼ୀ ଆଉ କେନ୍ କେନ୍ କିସମର ବାହାରିବା। ଦେଖୁନ୍। ଇଟା ହଂସ ଡିଜାଇନରେ ରହେବା। ଆଚ୍ଛା, ଇ ସବୁ 2000 ଆସୁଛେ? ହଁ। ଦେଖୁନ୍, ଇ ସବୁ 2000 ଟଙ୍କା ପଡୁଛେ। ଦେଖିନେଲା। ତାର ବାଦେ ଦେଖମା ଆଉ କେନ୍ତା କଲେକ୍ସନ ମାନେ ବାହାରିବା। ଆଉ ଗୁଟେ ଦେଖୁନ୍। ଇଟା ବି ନୂଆ ଡିଜାଇନରେ ଆସିଛେ। ନୂଆ ଡିଜାଇନରେ? ହଁ, ଯେନ୍ତା କି ପଶାପଲି ରହିସି। ଆଜ୍ଞା। ପଶାପଲିରେ ଇଟା ସପ୍ଟା ଡିଜାଇନ ରହେବା ବଡି ସାରା। ହେଲା। ଦେଖୁନ୍, ବନେ ସୁନ୍ଦର ଲାଗଲା ଇଟା। ହଁ। ନାନୀ, ସପ୍ଟା ଲାଗି ଟିକେ ମହଙ୍ଗା ରହେବା ବୋଧେ? ହଁ, ଇଟା ଧଡ଼ିଟା ରୁଦ୍ରାକ୍ଷ ଧଡ଼ିରେ କାମ ହେଇଛେ। ଦେଖୁନ୍। ଆରେ ଦେଖୁନ୍, ସୂତାରେ କାମ ହେଇଛେ ନାଇଁ? ହଁ। କେତେ କହୁଛନ୍? ଇଟା 2400। 2400। 2400। ମାତ୍ର 2400। ହଁ। ତ ଦେଖୁନ୍, କୁନୁଆ ବେଭାର ଦେବାର୍ ଲାଗି ପୁରା କମ୍ ଦାମରେ ସମ୍ବଲପୁରୀ ଶାଢ଼ୀ ମାନେ। ଦେଖୁନ୍, ଆର୍ ଗୁଟେ ଭେରାଇଟି। ଆଉ ଗୁଟେ ପ୍ୟାଟର୍ନ। ଦେଖୁନ୍। ଦେଖୁନ୍, ହେଇ ସମାନ ଦାମରେ ହେବା। ସମାନ ଦାମ, 2400। 2400 ଟଙ୍କା। ଦେଖି ପାରୁଛନ୍ ଭେରାଇଟି। ତ ଫଟୋ ନଉଥିବେ, ଭୁଲବେ ନାଇଁ। ଇତାର ପରେ ଦେଖମା ଆଉ କେନ୍ତା ଭେରାଇଟି ମାନେ ଆସବା। ତାପରେ ଆମେ ହାଫ ହାଫ ଡିଜାଇନରେ ସମସ୍ତେ କହୁଛନ୍ ବେଭାର ଦେବାର ଲାଗି ହାଫ ହାଫ ଡିଜାଇନ ଟିକେ ହେଲେ ଭଲ୍ ହେତା। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ଇଟା ହାଫ ହାଫ ଡିଜାଇନରେ ଆସବା। ହେଲା। ଆଚ୍ଛା, ଦେଖୁନ୍, ହାଫ ହାଫ ଡିଜାଇନରେ ଶାଢ଼ୀ ଦେଖୁନ୍, ଆପଣମାନଙ୍କର ବହୁତ ଡିମାଣ୍ଡ ରହୁଛେ। ଆଚ୍ଛା, ଇଟା କେତେ ତକ୍ ପଡ଼ବା ଇଟା? ଇଟା 2500। 2500 ଟଙ୍କା। 2500। ଠିକ୍, 2500 ପଡ଼ବା। ଇଟା ଗୁଟେ ଅଲଗ ହିସାବେ କାମ ହେଇଛେ। ଇଟା ପୁରା ବଡି ୱାର୍କ ହେଇଛେ। ପୁରା body work. Body work. Body work ରହୁଛେ। ଠିକ୍, ଦେଖମା। ଆରେ ବାହ! ଇଟା ବି body work. Body work collection. ହଁ। ଦେଖୁନ୍, କଲେକ୍ସନ ଦେଖୁନ୍। ଦେଖମା। ଦେଖୁନ୍, ଇଟା ଗୁଟେ ନୂଆ କଲର ଆସିଛେ। ନୂଆ କଲର। କ୍ରିମ, ଦେଖୁନ୍। ଅରେଞ୍ଜରେ କ୍ରିମ। ହଁ। ବଢ଼ିଆ ଲାଗଲା ଇ କଲେକ୍ସନ ବି। ଇଟା ମାନେ ସବୁ ଆପଣମାନକୁ 2500 ହିଁ ପଡ଼ବା। ଆଚ୍ଛା, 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 ଆଚ୍ଛା। ଇଟା 2500 ପଡ଼ବା। 2500। ଠିକ୍। ଦେଖୁନ୍, ଇଟା ଗୁଟେ ଆସିଛେ। ଦେଖୁନ୍। ଇଟା ବ୍ୟବହାର ଲାଗି ବହୁତ ସୁନ୍ଦର। ବଢ଼ିଆ, ବଢ଼ିଆ। ସୂତା କ୍ୱାଲିଟି ବି ବଢ଼ିଆ ଅଛେ। ଇଟା ସବୁ 2500 ହେବା? 2500। ବଢ଼ିଆ, 2500। ଦେଖୁନ୍। ଇଟା ବି 2500। 2500? ହଁ। ଦେଖୁନ୍, 2500 ଟଙ୍କାରେ ଆସୁଛେ। ତାର ମୁହଁଟା ବି ବହୁତ ସୁନ୍ଦର କାମ ଦେଇଛେ। ଦେଖିଦେମା, ଦେଖିଦେମା, ଦେଖୁନ୍, ପୁରା ଭଲସେ ଦେଖୁନ୍। ମାତ୍ର 2500 ଟଙ୍କା ଦେବେ, ଇ ଶାଢ଼ୀ ଆପଣଙ୍କର ହେଇଯିବା। ଆର୍ ବି ଦେଖମା, କମ୍ ଦାମର ଶାଢ଼ୀ ବହୁତ ସାରା ଆସିଛେ। ଦେଖୁନ୍, ଇ ଶାଢ଼ୀ ଦେଖିପାରୁଛନ୍? ଆରେ ବାହ, ବଢ଼ିଆ ଲାଗଲା। ଇଟା ଟିକେ 2500ରୁ ଅଧିକା ପଡ଼ବା ବୋଧେ? ନାଇଁ, ଇଟା ବି 2500। 2500। ହଁ। ଦେଖୁନ୍, କମ୍ ଦାମରେ ଶାଢ଼ୀ ଭେରାଇଟି। ଆର୍ ଗୁଟେ ଇ କଲେକ୍ସନ ଦେଖୁନ୍। ଇତାର ଧଡ଼ି କାମ, ଇଟା ଦେଖୁନ୍, ଆର୍ ବଡି କାମ ଦେଖୁନ୍, ଦିହି ସାରା ଏନ୍ତେ ହିଁ କାମ ରହେବା। ହଁ। 2500। ଇଟା 2800। ଆଚ୍ଛା, ଇଟା ହେ ନାନୀ, ଇଟା 2800? 2800। 2800। ଇଟା ବି 2800। ଆଚ୍ଛା, ଇଟା ବି ରହେବା 2800 ଟଙ୍କା। ତାପରେ ଆଉ ଗୁଟେ ଆସିଛେ ଆମର ଥାନ ଡିଜାଇନରେ। ସମସ୍ତେ କହୁଛନ୍ ଥାନ ଡିଜାଇନର କମ୍ ରେଟ୍ ବାଲା ଆମକୁ କାଇଁ କରି ନାଇଁ ଦେବା। ଆଚ୍ଛା। ଇଟା କମ୍ ରେଟ୍‌ରେ ଆସିଛେ ଥାନ ଡିଜାଇନ। ଇଥି ବ୍ଲାଉଜ ପିସ୍ ରହେବା? ନାଇଁ। ଇଥି ନାଇଁ ନା? ବ୍ଲାଉଜ ପିସ୍ ବାଲା। ବିନା ବ୍ଲାଉଜ ପିସ୍ ବାଲା ଏ? ହଁ। ଆଚ୍ଛା, ଆଚ୍ଛା। ଦେଖୁନ୍, ଆଞ୍ଚଲ ସାଇଡ୍, ବଡି ସାଇଡ୍‌ଟା ପଲଟେଇ ଦେବେ। ବଡି ସାଇଡ୍‌ଟା ପଲଟେଇ ଦଉନ୍। ଆଚ୍ଛା, କେତେ ଲଗେଇ ଦେବେ? ଇଟା? ହଁ। ମାତ୍ର 2700। 2700 ଟଙ୍କା। ହଁ। ବଢ଼ିଆ, 2700 ରେଞ୍ଜ ରହୁଛେ ୱିଥାଉଟ୍ ବ୍ଲାଉଜ ପିସ୍। ଦେଖମା, ଆର୍ କେନ୍ କିସମର ଶାଢ଼ୀ ବାହାରିବା? ତାପରେ ଦେଖୁନ୍। ଦେଖୁନ୍ ଇ ଶାଢ଼ୀ। ନୂଆ ଡିଜାଇନଟା ଆଇଛି। ଦେଖୁନ୍, କଲେକ୍ସନ ଦେଖୁନ୍। ଇଟା କୁଠି କୁଠିରେ ଡିଜାଇନ ରହେବା। କୁଠି କୁଠି ଡିଜାଇନ ରହେବା। ଇଟା 3000 ଟଙ୍କା ପଡ଼ବା। 3000? 3000। ଠିକ୍। 3000 ରହେବା ଇ କଲେକ୍ସନ। ଦେଖମା। ଥାନ ଡିଜାଇନ କହୁଥିଲେ ବ୍ଲାଉଜ ପିସ୍ ବାଲା। ଦେଖୁନ୍ ଇ ଶାଢ଼ୀ। ବଢ଼ିଆ ଥାନ ଡିଜାଇନ ବ୍ଲାଉଜ ପିସ୍ ବାଲା। ହଁ, ବ୍ଲାଉଜ ପିସ୍। ଦେଖୁନ୍, କାମ ଦେଖୁନ୍, ଆର୍ ଇତାର ସୂତା କ୍ୱାଲିଟି ମସ୍ତ ଅଛେ ପୁରା। ଆର୍ ଇତାର ରେଟ୍ କେତେ କହୁଛନ୍? 3300। 3300। 3300। ଦେଖୁନ୍, 3300 ଇତାର ରେଟ୍ ରହେବା। ଆଉ ଦେଖମା କେନ୍ତା, ଇଟା ଗୁଟେ ଟେରାକୋଟା ଡିଜାଇନ ଦେଖୁନ୍। Terracotta design. ଇଟା ଡାର୍କ କଫି ଅଛେ, ଡାର୍କ କଫି ଆଉ ରେଡ୍‌ରେ ଅଛେ। ହଁ। ଠିକ୍। ଆଚ୍ଛା, ଦେଖମା ନେକ୍ସଟ ଭେରାଇଟି। ଆରେ ୱାହ, ଇଟା ଗୁଟେ ମସ୍ତ କଲେକ୍ସନ ଦେଖୁନ୍। ଏଟା ଗୁଟେ ଦେଖୁନ୍। ବଢ଼ିଆ ଲାଗଲା ଇ ଭେରାଇଟି। ଆପଣ ଦୁଇଟା ଡିଜାଇନ ପାଇବେ, ଆଉ ଗୁଟେ ଡିଜାଇନ ଇଆଡ଼େ ଅଛି ଦେଖୁନ୍। ଆଚ୍ଛା, ଆଚ୍ଛା, ସେଟା ନା? ହଁ, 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 ଠିକ୍, ଠିକ୍, ଠିକ୍। ତ ଇଟା ସେ ହିସାବେ କାମ ହେଇଛେ ନି କେଁ? ହଁ। ଆଚ୍ଛା, ବଢ଼ିଆ ଲାଗଲା। ଦୁହି ଥିର୍ କଲର ଅଲଗ ଅଲଗ ରହୁଛେ। ଇଥିର୍ ମୁଇଁ ଆଠଟା ପିସ୍ ଆଣିଥିଲି। ଇ ଡିଜାଇନରେ? ଇ ଡିଜାଇନରେ। ଆଠ ପିସ୍? ଆଠ ପିସ୍ ଆଇଥିଲା। ହଁ। କିନ୍ତୁ ଆଉ ଦୁଇ ଦୁଇ ପିସ୍ ଇଟା ମୋର୍ ପାଖେ ଅଛି। ବର୍ତ୍ତମାନ? ବର୍ତ୍ତମାନ। ଆରେ ବାହ, କେତେ କହୁଛନ୍ ଇଟା? ଇଟା 3500। 3500 ଟଙ୍କା। ହଁ। ଠିକ୍, 3500 ରହେବା। ୟୁନିକ୍ ଡିଜାଇନ, ଟେରାକୋଟା ବଡି ସାରା। ଆରେ ବାହ, ଦେଖୁନ୍, ୟୁନିକ୍ ଡିଜାଇନରେ ଶାଢ଼ୀଟେ ହେଇଛେ, ଦିହି ସାରା ଟେରାକୋଟା ରହୁଛେ। ଦେଖୁନ୍ କଲେକ୍ସନ ଫୁଲ୍ ସ୍କ୍ରିନରେ। ନାନୀ, ତାର ଦାମ ଟିକେ କ୍ଲିୟର କରିଦେବେ। ଇଟା ବି 3500। 3500 ଟଙ୍କା। ହଁ। ଠିକ୍। ତ ଦେଖମା। ଆମେ ଚଉଡ଼ା ବର୍ଡରରେ ଦେଖମା। ଚଉଡ଼ା ବର୍ଡର। ହଁ। ଠିକ୍। ଦେଖୁନ୍। ଚଉଡ଼ା ବର୍ଡର। କମ୍ ରେଟ୍‌ର। କମ୍ ରେଟ୍‌ରେ ଚଉଡ଼ା ବର୍ଡର। କମ୍ ରେଟ୍‌ରେ ଚଉଡ଼ା। ଦେଖୁନ୍, କାମ ଦେଖୁନ୍। ବଢ଼ିଆ ଲାଗଲା ଇ ଭେରାଇଟି। ଇତାର ଆଞ୍ଚଲ ଟିକେ ଦେଖେଇଦେବେ। ଆଞ୍ଚଲଟା ଦେଖିଦେମା, କେନ୍ତା କାମ ହେଇଛେ। ଆରେ ଦେଖୁନ୍, ତ ଫାଇନାଲ କେତେ କହୁଛେ ନାନୀ? ଇଟା 3700। 3700। ହଁ। ଠିକ୍, 3700 ରହେବା। ବଢ଼ିଆ ଲାଗଲା ଇ ଭେରାଇଟି ବି। ତାନୁ ଆଉ ଟିକେ ଉଚ୍ଚାରେ ଯିମା, ଚଉଡ଼ା ବର୍ଡର। ସେଥିରେ ତ ବ୍ଲାଉଜ ପିସ୍ ନା ଆସେ। ହଁ। 3700ରେ, ଇଥିରେ ବ୍ଲାଉଜ ପିସ୍ ବାଲା ଇଟା। ଆଚ୍ଛା, ଇଥି ବ୍ଲାଉଜ ପିସ୍ ଆଏବା। ହଁ। ରୁଦ୍ରାକ୍ଷ ଧଡ଼ି ଆଏବା। ଆଉ ଲାଇଟ୍ କଲରରେ ଆସବା। ଆଉ ଦେଖୁନ୍। ତାର ମୁହଁଟା ବି ବହୁତ ସୁନ୍ଦର ଦିଶୁଛି। ଦେଖୁନ୍, କେତେ ସୁନ୍ଦର ବାନ୍ଧ ପଡ଼ିଛେ, ଦେଖି ପାରୁଛନ୍। 3700 ନୁ କେତେ ଅଧିକା ପଡ଼ବା ଇଟା? ଇଟା 4500 ପଡ଼ବା। 4500। ହଁ। ଦେଖୁନ୍, 4500 ଇତାର ରେଞ୍ଜ ଅଛେ। ଇତାର ପରେ ନାନୀ ଆଉ କେତେ ମହଙ୍ଗା ବାଲା ଆଏବା? ତାପରେ ଆମେ ବିଚିତ୍ରାପୁରୀରେ ଦେଖମା। ବିଚିତ୍ରାପୁରୀ। ବିଚିତ୍ରାପୁରୀ। ଠିକ୍। ଦେଖୁନ୍, ବିଚିତ୍ରାପୁରୀର, ବାପରେ ନାନୀ, ଏତ୍କି ସାରା ବିଚିତ୍ରାପୁରୀ। ବିଚିତ୍ରାପୁରୀ ସାଙ୍ଗେ ସେଟା ମିଶିକରି ସବୁ ଅଛେ, ଚଉଡ଼ା ବର୍ଡର ବି ଅଛେ ସେଥିରେ। ଆଚ୍ଛା, ଆଚ୍ଛା, ଇ ଭିତରେ? ମାଛ ଧଡ଼ି ବାଲା। ଆଚ୍ଛା, ଦେଖୁନ୍। ଦେଖୁନ୍, ଇତାର ତିନଟା କଲର ଆସିଛି। ଆଚ୍ଛା, ଇତାର ତିନଟା କଲର। ହଁ। ନାନୀ, ଇଟାକେ ଛକି ଛକି ହିସାବେ ପକାବେ ତ, ଛକି ଛକି ହିସାବେ ପକଉନ୍। ଛକି ଛକି। ଦେଖୁନ୍, ବିଚିତ୍ରାପୁରୀର ତିନଟା ଭେରାଇଟି ନାଇଁ କେଁ? ତିନଟା। ଚଲୋ, ଠିକ୍ ହେ। ଇଟା ଗୁଟେ, ଇଟା ଯୁଡ଼େ। ଦେଖୁନ୍, ଇଟା ପୁରା ଲାଲରେ ଅଛେ। ସବୁ ମାଛ ଧଡ଼ିରେ ନାଇଁ କେଁ? ହଁ। ମାଛ ଧଡ଼ିରେ, ଡବଲ ଧଡ଼ିରେ କାମ ହେଇଛେ, ପାଟ ସୂତାରେ କାମ ହେଇଛେ। ଆଚ୍ଛା, ଇ ତିନଟା ଭେରାଇଟି ବର୍ତ୍ତମାନ ଅଛେ। ଅଛି। କେତେ କହୁଛନ୍? ସବୁଆଡ଼େ ତ ଜାନୁଛନ୍ ଦାମ, ଫେର୍ ବି ଆମକୁ କ୍ଲିୟର କରୁନ୍, କେତେ କହୁଛନ୍? ଇଟା 5300। ବଢ଼ିଆ, 5300। ଏଟା ଆପଣଙ୍କୁ ପଡ଼ିଯିବା। ଚଉଡ଼ା ଧଡ଼ିରେ ପାଇବେ। ଆଉ ଯେନ୍ଟା ସରୁ ଧଡ଼ିରେ ଆସିଛେ, ସେଟା ବି ବ୍ଲୁରେ ଆସିଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ୟେଲୋ ଆଉ ରେଡ୍ ତ ବିକ୍ରି ହେଇଗଲାନ। ହଁ, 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 ହଁ। ଦେଖୁନ୍, ପିଓର ସପ୍ଟା ଶାଢ଼ୀ ଦେଖୁନ୍, ପିଓର ସପ୍ଟା ଶାଢ଼ୀ। ଇତାର ବି ଆର୍ ଗୁଟେ କଲର ଆପଣଙ୍କୁ ମିଲିଯିବା। ଦେଖୁନ୍। ଆରେ ଦେଖୁନ୍। ଗ୍ରୀନଟା ଆଠ ପିସ୍ ହେଇଥିଲା, ଗ୍ରୀନଟା ବି। ଗ୍ରୀନଟା ଆଠ ପିସ୍ ଆସିଥିଲା, ସେଟା ବି ସୋଲ୍ଡ ଆଉଟ୍ ହେଇଗଲାନ। ସେଟା ବି ସୋଲ୍ଡ ଆଉଟ୍ ହେଇଯାଇଛି। ଆରେ ବାପ ରେ, ଦେଖୁନ୍। ଆଉ ଇଟା ଫିର ବ୍ଲାଉଜ ପିସ୍ ବାଲା ଆସିଛେ ବିଚିତ୍ରାପୁରୀ। ଆଚ୍ଛା, ଆଚ୍ଛା, ଆଚ୍ଛା। ଇଟା କେତେ ଲଗାବେ ନାନୀ ଇଟା? ଇଟା 4500। 4500। ହଁ। ଠିକ୍ ହେ। ଇ ଧଡ଼ି ସପ୍ଟା ପଡ଼ିଛେ, ଦେଖି ପାରୁଛନ୍। ସପ୍ଟା ଅଛି, ହଁ। 4500 ପଡ଼ିଯିବା। ତାପରେ ଦେଖମା, ସମସ୍ତେ 45 କୁଠି କହୁଥିଲେ। 45 କୁଠିର ଇଟା କଟନ ଡିଜାଇନ ଦେଖୁନ୍। ଆଚ୍ଛା, ଆଚ୍ଛା, ଦେଖୁନ୍। 45 କୁଠି ତ ନୁହେଁ, ସେ ହିସାବେ ଇଟା କାମ ହେଇଛେ। ହଁ, ସେ ହିସାବରେ ହେଇଛେ। ପାଟରେ ଯେନ୍ତା ଡିଜାଇନ। ବାକି ଇଟା ମାନେ ବହୁତ ପୁରନା କାଲିଆ ଡିଜାଇନ ହେ। ହଁ, ମଲ୍ଟି କଲରରେ ଆସବା। ଠିକ୍, ଠିକ୍। ଦେଖମା ଇତାର ଆଞ୍ଚଲ, ଆଞ୍ଚଲ ସାଇଡଟା ଦେଖିଦେମା କେନ୍ତା କାମ ହେଇଛେ। ଦେଖୁନ୍, ଦେଖି ପାରୁଛନ୍, ପୁରା ଭଲସେ ଦେଖୁନ୍। ତ ଇଟା କେତେ ତକ୍ ଆସିଯିବା ଇଟା? ଇଟା 5500। 5500। ପିଓର ହାତ ବୁନା ଶାଢ଼ୀ ଏ? ପିଓର ହାତ ବୁନା। ଦେଖୁନ୍, ପିଓର ହାତ ବୁନା ଶାଢ଼ୀ ଏ, ପୁରାପୁରି ପିଓର ସମ୍ବଲପୁରୀ ଶାଢ଼ୀ ଏ। ଇତାର ପରେ ଦେଖମା। ହାତୀ ଡିଜାଇନ ଗୁଟେ ଦେଖମା। ହାତୀ ଡିଜାଇନ। ହଁ। ଦେଖୁନ୍, ଇହାଦେ ସପ୍ଟା ବାଲା କଲେକ୍ସନ ଦେଖମା, ପେପର ଡିଜାଇନ ବାଲା କଲେକ୍ସନ ଦେଖମା। ଦେଖୁନ୍, ଦେଖି ପାରୁଛନ୍, ବଢ଼ିଆ ଲାଗଲା ଇ କଲେକ୍ସନ ବି। ରୁଦ୍ରାକ୍ଷ ଧଡ଼ିର। କାମ ତ ନାନୀ ବହୁତ ବେଶୀ ରହୁଛେ, କେତେ ତକ୍ ଆସିଯିବା? ଇଟା 5200। 5200। ହଁ। ଠିକ୍, 5200 ଇତାର ରେଞ୍ଜ। ଏଥିରେ ବ୍ଲାଉଜ ପିସ୍ ବି ରହେବା। ନାନୀ? ହଁ, ବ୍ଲାଉଜ ପିସ୍ ବି ରହେବା। ବ୍ଲାଉଜ ପିସ୍ ବି ରହେବା? ରହେବା, ହଁ। ଠିକ୍, ଠିକ୍, ଠିକ୍। ବହୁତ ବହୁତ ଧନ୍ୟବାଦ ରାଇଟ୍ ଇନଫରମେସନ ଲାଗି। ଦେଖମା। ତାପରେ ଆମେ ଚଉଡ଼ା ବର୍ଡରରେ ଦେଖମା। ଦେଖୁନ୍। ଦେଖୁନ୍, ଚଉଡ଼ା ବର୍ଡର କଲେକ୍ସନ ଦେଖି ପାରୁଛନ୍। ଇ ସବୁ ଆପଣମାନେ ପାଇବେ, କଲର ଚାର୍ଟ ମାନେ ଦେଖୁନ୍। ପିଙ୍କରେ ଦେଖମା, ନର୍ତ୍ତକୀ ଡିଜାଇନରେ। କଲର ଚାର୍ଟ ମାନେ ଆପଣମାନେ ଦେଖୁନ୍ କେତେ ସାରା ଆସୁଛେ। ଦେଖୁନ୍, କଲେକ୍ସନ ମାନେ ଦେଖୁନ୍, ଭେରାଇଟି ମାନେ ଦେଖୁନ୍। ମେହେନ୍ଦିରେ ରେଡ୍ ଦେଖି ପାରୁଛନ୍, ଏକ ସେ ଏକ କଲର ଆସୁଛେ। ୱାଓ, ବ୍ଲୁରେ ରେଡ୍। ବ୍ଲୁରେ ରେଡ୍। ଦେଖୁନ୍, ବ୍ଲୁରେ ରେଡ୍, ଡବଲ ଧଡ଼ି କଲେକ୍ସନ ଦେଖି ପାରୁଛନ୍। ନେକ୍ସଟ। ଦେଖୁନ୍, ଟିକେ ଡିପରେ ବ୍ଲୁ। ଦେଖୁନ୍, ବଢ଼ିଆ, ବଢ଼ିଆ ଲାଗଲା। ଟିକେ କାଁ ବୋଲସନ୍ ସେ ମେଜେଣ୍ଟା। ମେଜେଣ୍ଟା। ଦେଖୁନ୍, ରେଡ୍‌ରେ coffee colour, light coffee colour ଦେଖି ପାରୁଛନ୍। କଫି ତ ନୁହେଁ, ରେଡ୍ ହେ। ରେଡ୍ କଲର। ହଁ, ରେଡ୍। ଇଟା ରେଡ୍। ସରି, ସରି, ରେଡ୍‌ର କଫି। ଦେଖୁନ୍, ବାନ୍ଧ କେନ୍ତା ପଡ଼ିଛେ ଦେଖି ପାରୁଛନ୍, ପୁରା ପାଟ ଶାଢ଼ୀ ବଲବେ ଆପଣମାନେ। ଇନ୍ତା ଶାଢ଼ୀ ଆଉ ବି ବହୁତ ସାରା ଅଛେ, ଆପଣଙ୍କୁ ସବୁ ଗୁଟେ ଗୁଟେ କରି ଦେଖା ହଉଛେ। ଦେଖୁନ୍, ଫୁଲ୍ ଡିଜାଇନରେ ଧଡ଼ି କାମ ରହୁଛେ। କୋଠରୀ ଭିତରେ ସବୁ ହାତୀ ଡିଜାଇନ ରହେବା, ବଡି ୱାର୍କ। କୁଠି ଭିତରେ। କୁଠି ଭିତରେ। ଇନ୍ତା ଡିଜାଇନ ରହେବା, ପୁରା ଦିହି ସାରା ୱାର୍କ ରହେବା। ସାରା ୱାର୍କ। ଠିକ୍। ଇଟା ଗୁଟେ ଦେଖୁନ୍, ମସ୍ତ କଲେକ୍ସନ ଇଟା ବି ହେଇଛେ, ବଟରଫ୍ଲାଏ ପ୍ୟାଟର୍ନ ପଡ଼ିଛେ। ଇଟା ପଲଟି କରିଦେବେ, ଇଆଡ଼ୁ, ଇଆଡ଼ୁ, ହଁ। ଆରେ ଦେଖୁନ୍, ସିଧା ଆଡ଼ୁ ଦେଖୁନ୍ ଆପଣମାନେ। ଦେଖୁନ୍, ଏ ଟେରାକୋଟା ରହୁଛେ। ଇଟା କଳସ ଗୁଟେ, ଏ କଳସ ନାଇଁ, ଫୁଲଦାନୀ, ଇଟା ମୟୂରୀ, ଠିକ୍। ତ ଦେଖି ପାରୁଛନ୍, ଏନ୍ତା ଭେରାଇଟି ଆସୁଛେ। ନର୍ତ୍ତକୀ ଡିଜାଇନରେ। ନର୍ତ୍ତକୀ, ଟୋଟାଲ ନର୍ତ୍ତକୀ। ଦେଖୁନ୍, ଦିହି ସାରା ନର୍ତ୍ତକୀ କାମ ରହୁଛେ। ତାପରେ ଦେଖମା। ଇଟା ଗୁଟେ ନୂଆ ଡିଜାଇନରେ ଆସିଛେ। ଦେଖୁନ୍। ଦେଖୁନ୍, କଲେକ୍ସନ ଦେଖୁନ୍, କଲେକ୍ସନ ଦେଖୁନ୍ ଆପଣମାନେ, ବଢ଼ିଆ ଲାଗଲା। ସପ୍ଟା ଉପରେ କାମ ହେଇଛେ, ଦେଖୁନ୍, ବଢ଼ିଆ ଲାଗଲା ଇ ଭେରାଇଟି। ଇଟା କେତେ ତକ୍ ଆସବା ଇଟା? ଇଟା 5800। 5800। ହଁ। ବଢ଼ିଆ, 5800 ଟଙ୍କାରେ ଆପଣମାନେ ଇ ଶାଢ଼ୀଟା ପାଇଯିବେ। ଆର୍ ଦେଖମା। ତାପରେ ଆମର ଛଅ ଧଡ଼ି। ବାବରେ, ମାନେ ଆମେ ସବୁ ଭେରାଇଟି ମେଣ୍ଟେନ କରୁଛନ୍। ହଁ, ହଁ। ଦେଖୁନ୍। ଏବେ ବିହାଘର ଲାଗି ସବୁ ଆସିଛେ। ଆଚ୍ଛା, ବିହାଘର ଲାଗି ସବୁ ଆସିଛେ ନାଇଁ? ଆସିଛେ, ଦେଖୁନ୍। ଠିକ୍। ଇ ସେଟା ଛଅ ଧଡ଼ି କି ଆଠ ଧଡ଼ି ହେ? ଆଠ ଧଡ଼ି ହେ, ସରି, ମୁଇଁ ଭୁଲ। ଆଠ ଧଡ଼ି ଅଛି, ଆଠ ଧଡ଼ି ଅଛି। ଠିକ୍। ଦେଖୁନ୍। ଆରେ ବାହ। ଆର ଗୁଟେ ରାମା ଗ୍ରୀନରେ। ହେଲା। ଦେଖୁନ୍, ରାମା ଗ୍ରୀନ ବ୍ଲୁ ରେଡ୍‌ରେ। ହଁ। ବଢ଼ିଆ, ବାପରେ, ଆଠ ଧଡ଼ି ଶାଢ଼ୀ ମାନେ ବି ରହୁଛେ। ଆର୍ ଦେଖୁନ୍ ଇ ଶାଢ଼ୀ, ଇଟା ବି ଆଠ ଧଡ଼ିରେ ଅଛେ। ହଁ। ଦେଖି ପାରୁଛନ୍, ପୁରା ହାଉ କରୁଛେ। ଓ ଭାଇ, ପୁରା ହାଉ କରୁଛେ। ବଢ଼ିଆ ଲାଗଲା ଇ କଲେକ୍ସନ ବି। ତାର ବାଦେ ଦେଖୁନ୍ ଇ କଲେକ୍ସନ। ଧଡ଼ି ସପ୍ଟା। ଧଡ଼ି ସପ୍ଟା। ଧଡ଼ି ସପ୍ଟାଟା ତ ବହୁତ ମାଗୁଛନ୍। କିନ୍ତୁ ମାନେ ଗୁଟେ ସାଇଡ୍ ଧଡ଼ି ସପ୍ଟାଟା ବେଶୀ କହୁଛନ୍। ଛଅ ଧଡ଼ି ଉପରେ ଆସୁଛି। ଛଅ ଧଡ଼ି। ଆଚ୍ଛା, କେତେ ଲଗେଇଦେବେ ଇ ଶାଢ଼ୀ? ଇଟା 7800। 7800 ଟଙ୍କା ନାଇଁ? ହଁ। ଠିକ୍। ତ ଇହାଦେ ଆମେ ଦେଖମା ପେଚୱାର୍କ ଶାଢ଼ୀର କଲେକ୍ସନ ମାନେ। ଆଚ୍ଛା ନାନୀ, ଆଜିର ପେଚୱାର୍କ ଶାଢ଼ୀ କଲେକ୍ସନ କେତେରୁ କେତେ ଭିତରେ ଆସବା? ଆଜିକା ଯେନ୍ଟା ଆମର 2300 ଥିଲା, ଆଜ୍ଞା। ସେଟା ରେଟ୍ ବଢ଼ି ଯାଇଛେ। ବଢ଼ି ଯାଇଛେ? ବଢ଼ି ଯାଇଛେ ରେଟ୍। ଆଚ୍ଛା। ଏଇଟା 100 ଟଙ୍କା ବଢ଼ି ଯାଇଛେ। 100 ଟଙ୍କା ବଢ଼ିଛେ। ବଢ଼ି ଯାଇଛେ। ଆଉ କେତେ ଉଞ୍ଚା ତକ୍ ଆଜି ଯିମା? ଆଜିକା ଆମର 2700। 2700? 2700। ଆଚ୍ଛା, ଠିକ୍। ସେ ବି 1800ରୁ। 1800ରୁ 2700। 2700। ଦେଖୁନ୍, ଇ କଲେକ୍ସନ୍ ଦେଖୁନ୍। ତ ଆସୁନ୍, ପେଚୱାର୍କ ଶାଢ଼ୀ କଲେକ୍ସନ୍ ଦେଖବାଟା ଷ୍ଟାର୍ଟ କର୍ମା। ଦେଖୁନ୍, ଇଥି ସ୍ୱସ୍ତିକ ପ୍ୟାଟର୍ନ ରହୁଛେ, ସପ୍ଟା ପ୍ୟାଟର୍ନ ରହୁଛେ। ଆଉ ଦେଖୁନ୍, ଧଡ଼ି କାମ, ପୁରା ବଡି କାମ ଦେଖି ପାରୁଛନ୍। ଆଉ ଫାଇନାଲ ଆମକୁ କିଟା କେତେ କହୁଛନ୍? ଇଟା 2400। 2400 ଟଙ୍କା। 2400 ବାଲା ହେ। ଚଲୋ, ଠିକ୍ ହେ। ହେଲା। ଏବେ ଆମେ ଯିମା 1800। 1800। 1800ନୁ ଆମେ ସିଆଡ଼କେ ଦେଖମା। ଚଲୋ, ଠିକ୍। ଦେଖୁନ୍, ଇ କଲେକ୍ସନଟା ଆପଣଙ୍କୁ 1800 ଟଙ୍କା ପଡ଼ବା। ନାନୀ, ଷ୍ଟାର୍ଟିଂରେ ପ୍ରାଇସ୍ ବତେଇ ଦଉଥିବେ। ହଁ। ଦେଖୁନ୍, 1800 ଟଙ୍କା ପଡ଼ବା। ତ ନାନୀ, ଦନାଦନ, ଦନାଦନ ଦେଖାତେଲ୍ ଯାଉନ୍। ଦେଖୁନ୍, ଇଟା 1800 ରେଞ୍ଜରେ ଆସବା। ନେକ୍ସଟ ଇଟା ଗୁଟେ ଦେଖୁନ୍, ବହୁତ ସୁନ୍ଦର କାମ ହେଇଛେ, ସବୁ ମାଛ ଧଡ଼ି ପଡ଼ିଛେ। ଦେଖୁନ୍, ସବୁ ମାଛ ଧଡ଼ି ପଡ଼ିଛେ, ଆଉ ବହୁତ ସୁନ୍ଦର କାରିଗରୀ ହେଇଛେ। ଇଟା କେତେ ତକ୍? 1800। 1800, 1800। ଠିକ୍। ଦେଖୁନ୍, କ୍ୟାଟଲଗ ଦେଖୁନ୍, ଦେଖିପାରୁଛନ୍ ତ? କ୍ୟାଟଲଗ ହିସାବେ ଆପଣଙ୍କୁ ସବୁ ଶାଢ଼ୀ ମାନେ ମିଲବା। ଆପଣମାନେ ନିର୍ଭୟ ହେଇକି ରହୁନ୍, ନା ଡିଜାଇନ ଇଆଡ଼େ ସିଆଡ଼େ ହେବା, ନା କଲର ଇଆଡ଼େ ସିଆଡ଼େ ହେବା। ଦେଖୁନ୍। ଇଟା ଝରନା ଡିଜାଇନରେ ଅଛି। ଆଉ ରେଟ୍ ରହେବା? 1800। 1800 ଟଙ୍କା। ହଁ। ଠିକ୍। ଆର୍ ଗୁଟେ କଲେକ୍ସନ ଦେଖମା। ଦେଖୁନ୍ ଭେରାଇଟି। ଦେଖିପାରୁଛନ୍ ପୁରା କ୍ୟାଟଲଗ। ଆଗର 1800 ଡିଜାଇନରେ ଅଲଗା ଥିଲା, ଏବେ ଆହୁରି ସୁନ୍ଦର କରିଦେଲେ। ଆଚ୍ଛା, ଆଚ୍ଛା। ସେଥିର୍ଲାଗି 100 ଟଙ୍କା ବଢ଼େଇଛନ୍। ହଁ। ନାଇଁ, 1800ଟା ଯେନ୍ଟା ଥିଲା, ହେଟା 1800 ଅଛେ। ଆଚ୍ଛା। 2300 ଯେନ୍ଟା କି ସପ୍ଟା ରହୁଥିଲା ବିଚିତ୍ରାପୁରୀ, ହଁ, ହେଥିର୍ ରେଟଟା ବଢ଼ି ଯାଇଛେ। କାମ ଟିକେ ଅଧିକା ହେଇଛେ। କାମ ଅଧିକା ହେଇଯାଇଛେ। କାଇଁ କରି ଏଛେନ୍ ବିହାଘର ବି ମାନେ ଚାଲଲାନ। ଇଟା 2300? 1800। ଆଚ୍ଛା, 1800। 1800। ଠିକ୍। ଏବେ ଯେନ୍ଟା ବି ଦେଖୁଛୁ, ସବୁ 1800। ଆଚ୍ଛା, ଇଟା ବି ଯେନ୍ ଦେଖମା? 1800। ଆଚ୍ଛା, ଇଟା ଆମକୁ 1800 ପଡ଼ବା। 1800। ଠିକ୍, ତ ଆମେ ଇହାଦେ ଏକ ଦଗିଆ 1800 ବାଲା ଦେଖମା। ହଁ, ଖାଲି 1800। ଦେଖୁନ୍, 1800 ଇଟା ପଡ଼ବା। ଆର୍ ଗୁଟେ ଦେଖୁନ୍, ଇ କଲେକ୍ସନ ବି ଆପଣଙ୍କୁ 1800 ପଡ଼ବା। ଦେଖମା ଇ ଶାଢ଼ୀର ପୁରା ଡିଜାଇନ। ଦେଖୁନ୍, 1800 ରେଞ୍ଜରେ ଆସୁଛେ। ଆପଣମାନେ ନିର୍ଭୟ ହେଇକି ରହୁନ୍, ଆପଣଙ୍କୁ କ୍ୟାଟଲଗରେ ଯେନ୍ତା କାମ ଦେଖାଉଛେ, ଆପଣଙ୍କୁ ଶାଢ଼ୀରେ ବି ହେନ୍ତା କାମ ମିଲବା। ପୁରା ସେମ୍। ପୁରା ସେମ୍ ଆସବା ଦେଖୁନ୍। Same, same. ତ ଇଟା ବି ଆପଣଙ୍କୁ 1800 ଟଙ୍କା ପଡ଼ବା, 1800 ଟଙ୍କା। ଦେଖୁନ୍, ଇ କଲେକ୍ସନ ପୁରା କ୍ୱାଲିଟି। ବ୍ଲୁ ଥିଲା, ଇଟା ଗ୍ରୀନ ଅଛି। ଦେଖୁନ୍, ଇଟା ବି 1800 ରେଞ୍ଜରେ ଆସବା। ଦେଖିପାରୁଛନ୍, ମାନେ କୁଞ୍ଚରେ ଘେରରେ ଯେନ୍ତା କପଡ଼ା ରହୁଛେ, ପୁରା ହେନ୍ତେ ହି ବାହାରିବା। ଆପଣମାନେ ସାଙ୍ଗେ ସାଙ୍ଗ ଅର୍ଡର କରୁନ୍। ଦେଖୁନ୍, ଅର୍ଡର କରବେ ଚିନ୍ତା କରୁଥିବେ, ନା ହେଲେ ଆଉ କିଏ ଘିନି ନେଇଯିବେ। ଦେଖୁନ୍, ଇଟା ବି 1800 ରେଞ୍ଜରେ ଆଏବା। ଦେଖୁନ୍ କଲେକ୍ସନ। ଦେଖୁନ୍, ଇଟା ବି 1800। 1800। କୁଞ୍ଚରେ ଦେଖିପାରୁଛନ୍, ଯେନ୍ତା କାମ ଅଛେ, ସେନ୍ତି ହି କାମ ରହେବା। ଆପଣମାନେ ନିର୍ଭୟ ରହୁନ୍। ସମସ୍ତେ କହୁଥିଲେ ବ୍ଲୁରେ ରେଡ୍ କାଁ କରି ନାଇଁ ଆନେ? ଦେଖୁନ୍। ଦେଖୁନ୍, ବ୍ଲୁରେ ରେଡ୍ ଆସିଗଲା, 1800 ବାଲା। ଟି ବ୍ଲୁରେ ରେଡ୍। ଟି ବ୍ଲୁରେ। ଦେଖୁନ୍, ସପ୍ଟା ଆଞ୍ଚଲ ରହୁଛେ। ଆଉ ଇଟା ବି 1800ରେ ଆସବା। ଆପଣମାନେ ୱାରିଡ୍ ନାଇଁ ହେବେ, ମାନେ କ୍ୟାଟଲଗରେ ଦେଖୁନ୍ ଯେନ୍ତା ଅଛେ, ଶାଢ଼ୀ ଡିଟୋ ହେନ୍ତେ ହିଁ ବାହାରିବା। ଇଟା 1800। ଦେଖୁନ୍, ଆର୍ ଗୁଟେ ଭେରାଇଟି, ଇଟା ବି 1800 ରେଞ୍ଜରେ ଆସବା। ଦେଖୁନ୍, 1800 ରେଞ୍ଜରେ। ନା କଲର ଇଆଡ଼େ ସିଆଡ଼େ ହେବା, ନା ଡିଜାଇନ ଇଆଡ଼େ ସିଆଡ଼େ ହେବା। ଇଟା ହାଫ୍ ହାଫ୍ ହିସାବେ ଆସୁଛେ। 1800 ନାନୀ? 1800। 1800। ଦେଖୁନ୍, 1800 ରେଞ୍ଜ ଅଛେ। ପାଟଲି ଡିଜାଇନ ରହେବା। ମଝିରେ ପାଟଲି ରହେବା। ଦେଖୁନ୍, ଇଟା ସିଙ୍ଗଲ କପଡ଼ା ହେ, ଇଟା ମାନେ ପେଚୱାର୍କ ନାଇଁ ହେଇ, ସିଙ୍ଗଲ କପଡ଼ା ହେ। ଠିକ୍। ତ ଆପଣମାନଙ୍କର ସବୁ ଡାଉଟ୍ କ୍ଲିୟର ହେଇ ପାରୁଛେ, ମୋର ଇଟା ଆଶା ଆର୍ ବିଶ୍ୱାସ ହେ। ଦେଖୁନ୍, ଇଟା 1800। 1800 ଟଙ୍କା। ଆର୍ ଗୁଟେ ନାନୀ, ଆମେ ପଚରାବାଟା ଭୁଲି ଯାଇଛୁଁ, ସରି, ମୁଇଁ ପଚରାବାଟା ଭୁଲି ଯାଇଛେଁ। ମାନେ ସବୁ ପେଚୱାର୍କ ଶାଢ଼ୀରେ ବ୍ଲାଉଜ ପିସ୍ ରହୁଛେ? ହଁ, ହଁ, ସବୁଥିରେ। ରହୁଛେ? ହଁ। ଚଲୋ, ଠିକ୍। କମ୍ ରେଟ୍ରେ ବି ରହେବା, ଉଚ୍ଚା ରେଟ୍ରେ ବି ରହେବା। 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 ତ ଆପଣମାନେ ୱାରିଡ୍ ନାଇଁ ହେବେ, ସବୁ ପେଚୱାର୍କ ଶାଢ଼ୀରେ ବ୍ଲାଉଜ ପିସ୍ ରହୁଛେ। ଦେଖୁନ୍, ଇଟା ବି 1800, ଆଉ ଇଟା ଯେନ୍ ଆପଣମାନେ ଇହାଦେ ଦେଖବେ, ଇଟା ବି 1800 ଟଙ୍କା ରହେବା। ଦେଖୁନ୍, ଆରେ ଦେଖୁନ୍, ଇଟା ବି 1800 ପଡ଼ବା। ଦେଖୁନ୍, ଇଟା ବି ଗୁଟେ ନୂଆ ଡିଜାଇନରେ ଆଇଛେ। ନୂଆ ଡିଜାଇନରେ। ହଁ। ଦେଖୁନ୍, ସବୁ ମାଛ ଧଡ଼ି ପଡ଼ିଛେ, ଡବଲ ଡବଲ ଧଡ଼ି ପଡ଼ିଛେ, ଦେଖିପାରୁଛନ୍, ମାତ୍ର 1800 ଟଙ୍କା। ଦେଖିପାରୁଛନ୍, ଦେଖୁନ୍ ଇ କଲେକ୍ସନ। ଆରେ ଦେଖୁନ୍, ଦେଖୁନ୍, 1800। ଠିକ୍, ଦେଖମା ଆର୍ କେନ୍ କିସମର ଶାଢ଼ୀ ଆସବା। ଦେଖୁନ୍, ପୁରା ଭଲସେ ଦେଖୁନ୍, 1800, ମାତ୍ର 1800 ଟଙ୍କା। ତାପରେ ଆମେ 2400 ଯିମା। 2400। 2400। ଠିକ୍, 2400 ଟଙ୍କାର ଭେରାଇଟି ଆମେ ଦେଖମା। ଆଉ ଆଜିର କଲେକ୍ସନ ବେଶୀ ରେଞ୍ଜ ତକ୍ ନାଇଁ ଯେ, ହାର୍ଡଲି 2700ରୁ 3000 ତକ୍ ହିଁ ରହେବା। ଆର୍ ଦେଖୁନ୍, ପୁରା ଦେଖୁନ୍, ବହୁତ ସୁନ୍ଦର କପଡ଼ାରେ ଡିଜାଇନ ଗୁଡ଼ାକ ଦେଇଛନ୍। ଯେନ୍ତା କି ଆମର ସେ ଝରଣା କପଡ଼ା ଥିଲା କି ଅଲଗା କେନ୍ସି ପ୍ୟାଟର୍ନରେ ଥିଲା, ଇଥର ଦେଖୁନ୍। ଇଥର ଅଲଗାରେ ଦେଇଛନ୍। ତାପରେ ଆରେ ବାହ, ଆରେ ବାହ, ଦେଖୁନ୍, ଆରେ ଦେଖୁନ୍, ଆରେ ଦେଖୁନ୍, ଇଥି ଦେଖୁନ୍, କେନ୍ତା ମାନେ ଟିକେ ଲାଇନିଂ ଲାଇନିଂ ରହୁଛେ ନା, ଦେଖୁନ୍, ହେ କପଡ଼ା ବି ରହୁଛେ। ପୁରା ସେମ୍ ରହେବା, କିଛି ଅଲଗା ନାଇଁ ରହେ। 2400 ନାନୀ? 2400। 2400 ପଡ଼ବା, ଠିକ୍। ଆର୍ ଦେଖମା କେନ୍ତା କଲେକ୍ସନ ଆସୁଛେ। ଦେଖୁନ୍, ସବ୍ ବ୍ରାଣ୍ଡ ନ୍ୟୁ କଲେକ୍ସନ ଏ, ପୁରା ଜଷ୍ଟ ପହଞ୍ଚିଛେ। ନାନୀ ଘରେ କଲ୍ କଲେ ଆର୍ ମୁଇଁ ପହଞ୍ଚି ଯାଇଛେ ଆପଣଙ୍କୁ ନୂଆ ଅପଡେଟ୍ ଦେବାର୍ ଲାଗି। ଦେଖୁନ୍, 2400। ଦେଖୁନ୍, ଗ୍ରୀନ କଲରରେ। ଦେଖୁନ୍, ଆପଣଙ୍କୁ 2400 ଟଙ୍କାରେ ନାନୀ ଘରେ ଇ ଶାଢ଼ୀଟା ଦିଲେଇ ଦଉଛନ୍। ପୁରା ଭଲସେ ଦେଖୁନ୍, ଦେଖି ପାରୁଛନ୍, ପୁରା କ୍ୟାଟଲଗ ଥି ଦେଖୁନ୍, ଯେନ୍ତା ଅଛେ ଶାଢ଼ୀ ବି ହେନ୍ତେ ଅଛେ। ମାତ୍ର 2400 ଟଙ୍କାରେ ଇ ଶାଢ଼ୀ ଆପଣମାନେ ପାଇଯିବେ। ଦେଖମା ଇ ଥାପିରୁ। ଦେଖୁନ୍, ଇ ପେଚୱାର୍କ ଶାଢ଼ୀ ଦେଖୁନ୍, ପେଚୱାର୍କ ଶାଢ଼ୀ ଦେଖି ପାରୁଛନ୍ କେତେ ଉଷାରରେ ଇତାର ଆଉ ତାର ସପ୍ତା କାମଟା ଘେରଟେ କାମ ହେଇଛେ। ସପ୍ତା। ହଁ, ତାର ସପ୍ତାଟା ଦେଖୁନ୍। ଆର୍ ଦେଖୁନ୍, କ୍ୟାଟଲଗରେ ଦେଖୁନ୍, ବିଚିତ୍ରାପୁରୀ ଯେନ୍ତା ସପ୍ତା ପଡ଼ିଥିସି, ହେନ୍ତି ସପ୍ତା ଇଥି ପଡ଼ିଛେ। ବଢ଼ିଆ। ଇଟା ବି 2400 ନାନୀ, ନାଇଁ? 2400, ହଁ। 2400 ଟଙ୍କା। ଠିକ୍। ଦେଖୁନ୍, ବଢ଼ିଆ ଲାଗଲା। ରେଡ୍‌ରେ ୟେଲୋ କମ୍ବିନେସନ୍ ହେଇଛେ। ୟେଲୋ ତ ନୁହେଁ, ୟେଲୋ, ପୁରା ଗୋଲ୍ଡେନ୍ ଧଡ଼ି ଏ। ଗୋଲ୍ଡେନ୍ ଧଡ଼ି ଏ। ଦେଖୁନ୍, ବହୁତ ସୁନ୍ଦର କାମ ହେଇଛେ। ଦେଖୁନ୍, ମାତ୍ର ହେଇ 2400। ଦେଖୁନ୍, ଇ ସପ୍ତାକେ ଦେଖୁନ୍ କ୍ୟାଟଲଗରେ, ଆର୍ ସେ ସପ୍ତାକେ ଦେଖୁନ୍, ପୁରା ସମାନେ ଥୁଇ ହଉଛେ। ହେଇ 2400 ରେଞ୍ଜରେ ଆସବା। ଦେଖୁନ୍, ହେଇ 2400 ଟଙ୍କା। ଦେଖି ପାରଲା, ଇଟା ଗୋଟେ ଦେଖୁନ୍। ପୁରା କ୍ୟାଟଲଗକେ ଆପଣମାନେ ଧ୍ୟାନ ଦଉଥିବେ, ଆଉ ଶାଢ଼ୀ ମାନକୁ ଧ୍ୟାନ ଦଉଥିବେ, କେନ୍ତା କେନ୍ତା କାମ ହେଇଛେ, କେନ୍ତା କେନ୍ତା ନାଇଁ ହେଇଛେ, ଆପଣମାନେ ଜାନି ପାରବେ। ଦେଖୁନ୍। ସବୁବେଲେ ଲାଲ କଲର ସପ୍ତାରେ ଆଇସି, କିନ୍ତୁ ଇଥି ଖାଲି ଲାଲ ସପ୍ତା ଦେଇଛନ୍। ଇଟା ନାଇଁ? ହଁ। ଠିକ୍। ଦେଖୁନ୍, ଦେଖି ପାରଲେ, ହେଇ 2400। 2400। ହେଇ 2400 ଟଙ୍କା। ଠିକ୍। ଗୋଟେ ଦେଖୁନ୍। ତୁଲସୀ ପତର ଡିଜାଇନରେ ଅଛି। ତୁଲସୀ ପତର ଡିଜାଇନ, ଆର୍ ଦେଖୁନ୍, ତୁଲସୀ ପତର ଡିଜାଇନ ପଡ଼ିଛେ। ଆର୍ ଇଟା ଦେଖୁନ୍, ଏଇ ଦେଖୁନ୍। ଦେଖୁନ୍, ପୁରା ଭଲସେ ଦେଖୁନ୍, ଦେଖି ପାରୁଛନ୍? ହେଇ 2400 ଟଙ୍କାରେ ଆସବା। 2500 ପଡ଼ବା। 2500 ନାନୀ? ଏଇଟା 2500। 2500 ଟଙ୍କା। ଆଏ ଦେଖୁନ୍, ମାନେ ଇନସାଇଡ୍ ୱାର୍କ ଦେଖୁନ୍, କ୍ୟାଟଲଗରେ ସମାନ ରହୁଛେ। ଆପଣଙ୍କୁ ଇଟା 2500 ଟଙ୍କା ପଡ଼ବା। ଦେଖମା ଆର୍ ଶାଢ଼ୀ ମାନେ। ଏଟା ଲାଲ ବର୍ଡରରେ ଦେଖାଲି। ଏଟା ଲାଲ କଲାରେ ହିଁ ଦେଖାଲି। ଆଚ୍ଛା, ଦେଖୁନ୍, ଆପଣଙ୍କୁ ନାନୀ ଘରେ ଡିଟେଲରେ ଏକ୍ସପ୍ଲେନ୍ କରୁଛନ୍, ଆପଣମାନେ ମନ ଧ୍ୟାନ ଦେଇକରି ଦେଖୁଥିବେ। ଦେଖୁନ୍, ତ ଇଟା ଆମର ଦର୍ଶକକୁ 2400 ପଡ଼ବା କି 2500? 2400। 2400। ଏଇଟା 2400। ଇଟା 2400ରେ ଆସିଯିବା। ପତରଟା ଖାଲି 2500। 2500। 2500। ଠିକ୍। ଇଟା ଦେଖମା, ଇଥି କେନ୍ତା କାମ ହେଇଛେ। ଦେଖୁନ୍, ଇତାର ଆଞ୍ଚଲକେ ଦେଖୁନ୍, ଆର୍ ଇତାର ଘେରକେ ଦେଖୁନ୍, ଆର୍ ପୁରା ଶାଢ଼ୀର ଲୁକ୍ ଦେଖୁନ୍, କ୍ୟାଟଲଗ ହିସାବେ ଆସୁଛେ କି ନାଇଁ, ଦେଖି ପାରଲେ। ଇଟା ଟିକେ ରେଟ୍ ପଡ଼ବା। କେତେ କହୁଛନ୍? ଇଟା 2700 ପଡ଼ବା। 2700। ହଁ। ଦେଖୁନ୍, 2700 ରେଞ୍ଜରେ ଆସବା। ଠିକ୍। ଆଜି ବେଶୀ କଲେକ୍ସନ୍ ନାଇନ। ଦେଖୁନ୍, କିଛିଟା ସିଲେକ୍ଟେଡ୍ କଲେକ୍ସନ୍ ହେ। ଦେଖୁନ୍, କ୍ୟାଟଲଗ ହିସାବେ ଆପଣମାନେ ଦେଖୁନ୍। ଇଟା 2400 ନାନୀ? 2400। ଆଉ 2400। 2400। ଇଟା ବି 2400। ଆଏ ଦେଖୁନ୍, 2400। ଦେଖୁନ୍। ଇ ଡିଜାଇନଟା ଦେଖେଇ ଦଉଛେଁ। ବ୍ଲୁ କଲର ବହୁତ ଲୋକ୍ ଲାଇନରେ ଅଛନ୍। ମାନେ ୱେଟିଂରେ ଅଛନ୍? ୱେଟିଂରେ ଅଛନ୍। ଆଚ୍ଛା, ନେବାର୍ ଲାଗି? ନେବାର୍ ଲାଗି। ଆଚ୍ଛା, ଦେଖୁନ୍। ଇ ବ୍ଲୁ ସପ୍ତାଟା। ଦେଖୁନ୍, ତ ଯେତେ ଲୋକ୍ ଡିମାଣ୍ଡ କରିଥିଲେ ନାନୀକୁ କି ବ୍ଲୁ ରେଡ୍ କମ୍ବିନେସନରେ ପେଚୱାର୍କ ଆନୁନ୍, ତ ଆସିଯାଇଛେ। ଯାହା ଯାହାକୁ ଦରକାର ଜଲଦି ଜଲଦି ନାନୀକୁ ଅର୍ଡର ପ୍ଲେସ୍ କରୁନ୍, ନମ୍ବର ଦିଆ ହେଇଛେ। ନେକ୍ସଟ ଭେରାଇଟି ଆମେ ଦେଖମା। ଦେଖୁନ୍, 2400। 2400 ରେଞ୍ଜରେ ଆସୁଛେ। 2400। ଦେଖୁନ୍, 2400 ରେଞ୍ଜରେ ଆସୁଛେ। ଏଟା ବି 2400। ଆରେ ଦେଖୁନ୍, ଆରେ ଭଲସେ ଦେଖାମା, ଲାଇଟ୍ ପଡୁଛେ। 2400। ଦେଖୁନ୍, 2400 ରେଞ୍ଜରେ ଆସୁଛେ। ଆର୍ ଇଟା ଦେଖୁନ୍, ଇଟା ବି 2400 ରେଞ୍ଜ ରହେବା। ବୋଇତ ଡିଜାଇନ, ସମସ୍ତେ କହୁଥିଲେ ବୋଇତ ଡିଜାଇନ, ହଁ। ଆଚ୍ଛା, ଆଚ୍ଛା, ଆଏ ଦେଖୁନ୍, ବୋଇତ ପ୍ୟାଟର୍ନ, ପଡ଼ିଛେ। ଟିକେ କଷ୍ଟ ପଡ଼ବା ଏଇଟା? ନାଇଁ, ଇଟା ବି 2400। 2400 ଟଙ୍କା। ହଁ। ଇହାଦେ ଆମେ ଟିକେ ଉଞ୍ଚା ଦାମର କଲେକ୍ସନ ମାନେ କଭର କର୍ମା। ଆଉ ଦେଖୁନ୍, ଇଥି କେତେ ୱାର୍କ ରହୁଛେ, ଦେଖି ପାରୁଛନ୍, ପୁରା କ୍ୟାଟଲଗରେ ଡିଜାଇନକେ ଥୁଇ ନେଇଛନ୍। କୁଞ୍ଚଟାକେ ଦେଖମା। ହଁ। ଆରେ ଦେଖୁନ୍, ମିଲନ ସପ୍ଟାରେ ସପ୍ଟା କାମ ହେଇଛେ, ଦେଖି ପାରୁଛନ୍। ପୁରା ଶାଢ଼ୀ ଦେଖୁନ୍, ପୁରା ଶାଢ଼ୀ ଦେଖୁନ୍। ଆମେ ନାନୀକନୁ କନଫର୍ମ ହେମା, ଇ ଶାଢ଼ୀ ଆମକୁ କେତେ ଟଙ୍କା ପଡ଼ବା? ନାନୀ? 2600। 2600 ଟଙ୍କା। 2600। ଦେଖୁନ୍, 2600 ଟଙ୍କାରେ ଇ ଶାଢ଼ୀଟା ଆସିଯିବା। ନେକ୍ସଟ କଲେକ୍ସନ ଦେଖମା। ଦେଖୁନ୍। ଆରେ ବାହ, ଇଥି ଆର୍ ସୁନ୍ଦର ଲାଗୁଛେ। ଦେଖୁନ୍, ଆର୍ ଶାଢ଼ୀ କାମ ଦେଖୁନ୍, ପୁରା ମାନେ କ୍ୟାଟଲଗରେ ଯେନ୍ତା ଶାଢ଼ୀରେ ହେନ୍ତା। ଆରେ ବାହ, ବନେ ସୁନ୍ଦର ଲାଗଲା ଇ କଲେକ୍ସନ। ଦେଖୁନ୍, ପୁରା ଭଲ୍ ଭାବେ, ପୁରା ଭଲ୍ ଭାବେ ଦେଖୁନ୍। ଇତାର ଦାମ ଆମକୁ କ୍ଲିୟର କରବେ। ଇଟା ବି 2600। 2600 ନାଇଁ? ହଁ। ଦେଖୁନ୍, 2600 ରେଞ୍ଜରେ ଆସୁଛେ। ଦେଖୁନ୍, ଆର୍ ଗୁଟେ ଭେରାଇଟି। ଇଟା ନୂଆ ଡିଜାଇନ ନାଇଁ? ହଁ। ଦେଖୁନ୍, କାମ ଦେଖୁନ୍। ଦେଖି ପାରୁଛନ୍, ଆଞ୍ଚଲେ ଯେନ୍ତା ସପ୍ଟା ପଡ଼ିଛେ କ୍ୟାଟଲଗରେ, ମିଲନ ସପ୍ଟାରେ କାମ ହେଇଛେ ନାଇଁ? ହଁ। ଦେଖୁନ୍, କ୍ୟାଟଲଗରେ ଯେନ୍ତା ସପ୍ଟା, ଶାଢ଼ୀରେ ବି ହେନ୍ତେ ହି ସପ୍ଟା। ପୁରା ଭଲସେ ଦେଖୁନ୍। ଆମକୁ ଇଟା କେତେ କହୁଛନ୍? ଇଟା ବି 2600। 2600 ଟଙ୍କା। ହଁ। ଆଏ ଦେଖୁନ୍, କ୍ୟାଟଲଗକେ ମ୍ୟାଚ୍ କରୁନ୍ ଆପଣମାନେ, 2600 ରେଞ୍ଜ ରହୁଛେ। ଦେଖୁନ୍ ଇ କଲେକ୍ସନ। ବଢ଼ିଆ ଲାଗଲା, କଲର ମ୍ୟାଚିଂ ଆପଣମାନେ ଦେଖୁନ୍। କଲରଟା ତାର ବହୁତ ସୁନ୍ଦର ଦେଇଛେ। କଲର ମ୍ୟାଚିଂ ବଢ଼ିଆ ହେଇଛେ। ଆର୍ ପୁରା ଶାଢ଼ୀର କାମ ଦେଖୁନ୍ କେନ୍ତା ଲାଗୁଛେ। ଆରେ ବାହ, ବାପରେ, କେତେ କିସ୍ମର କପଡ଼ା ମାନେ ଇଥି ଦିଆ ହେଇଛେ କହେଲେ ମୁସ୍କିଲ ହେ। ଆର୍ ନାନୀ, ଆମେ ଇଟା କେତେ ଟଙ୍କାରେ ପାଇମୁ ଇଟା? ଇଟା ବି 2600। 2600 ଟଙ୍କା। ଆର୍ ବର୍ଡରଟା ଚଉଡ଼ା ରହେବା। ବଢ଼ିଆ। ଦେଖୁନ୍, 2600 ରେଞ୍ଜ ବତେଇଛନ୍। ଅସ୍ପିନି ଡିଜାଇନଟା। ଆଚ୍ଛା, ଅସ୍ପିନି। ହଁ। ଆଏ ଦେଖୁନ୍, ଅରେଞ୍ଜରେ ଇଟା ଗୁଟେ ପଡ଼ିଛେ, ଅସ୍ପିନି କପଡ଼ା। ଆର୍ ଦେଖୁନ୍ ପୁରା ଶାଢ଼ୀର ଲୁକ୍, ଆଉ ସେ ହିସାବେ ଆପଣଙ୍କୁ ଇ ଶାଢ଼ୀଟା ମିଲୁଛେ। ଦେଖୁନ୍। ଇଟା 2500। 2500। 2500। ଦେଖୁନ୍, 2500 ରେଞ୍ଜରେ ଆସୁଛେ। ଦେଖୁନ୍। ଆରେ ଦେଖୁନ୍, ଦେଖିପାରୁଛନ୍, 2500 ରେଞ୍ଜ ରହୁଛେ। ତ ଦେଖମା, ଏନ୍ତି ଆମେ ଗୁଟ୍ ଗୁଟ୍ କରି ସବୁ କଲେକ୍ସନ ମାନେ, ବହୁତ ସାରା କଲେକ୍ସନ ଆସିଛେ, ଫେର୍ ବି ଆଜି ଆମେ କିଛି ସିଲେକ୍ଟେଡ୍ କଲେକ୍ସନ ଦେଖଉଛୁଁ। ତ ସମସ୍ତଙ୍କୁ ଅନୁରୋଧ ହେ, ଫଟାଫଟ ହ୍ୱାଟ୍ସଆପରେ କଣ୍ଟାକ୍ଟ କରୁନ୍, ନହେଲେ ସପ୍‌କେ ଭିଜିଟ୍ କରୁନ୍। ଆଉ ଅର୍ଡର ପ୍ଲେସ୍ କରବାର୍ ଲାଗି ନମ୍ବର ଦିଆ ହେଇଛେ ଡିସପ୍ଲେରେ, ଇମିଡିଏଟ୍ କଣ୍ଟାକ୍ଟ କରୁନ୍। ନାନୀ, ଇତାର ଦାମ ରହେବା? 2500। 2500 ଟଙ୍କା। 2500। ଠିକ୍। ଦେଖମା। ବି 2500। ଦେଖୁନ୍, 2500। ହଁ। ୱାଓ, ବଢ଼ିଆ ଲାଗଲା ଇ କଲେକ୍ସନ, 2500 ରେଞ୍ଜରେ ଆସୁଛେ। ଦେଖୁନ୍, ପୁରା ଶାଢ଼ୀର କାମ ଦେଖୁନ୍, ଆଉ କଲର ମ୍ୟାଚିଂ ଦେଖୁନ୍, ଆଉ କପଡ଼ା ଦେଖୁନ୍। ଆରେ ୱାହ, ଇଟା ବମକେଇ ୱାର୍କ ରହୁଛେ ନାଇଁ? ବମକେଇ ୱାର୍କ ରହୁଛେ, ହଁ। ବମକେଇ ୱାର୍କ ରହୁଛେ। ବଢ଼ିଆ। ତ ସବୁ କିଛି ଆପଣମାନେ ଜାନି ପାରୁଛନ୍ ଶାଢ଼ୀ ବାବଦରେ। ଦେଖୁନ୍, ଦେଖୁନ୍, ଭଲସେ ଦେଖୁନ୍, ବିଲକୁଲ ବି ନଜର ଇଆଡ଼େ ସିଆଡ଼େ ନାଇଁ କରବେ। ଆର୍ ଦେଖମା, ଆର୍ ଗୁଟେ। ଦେଖୁନ୍, ଇଟା ବି 2500। 2500 ଟଙ୍କା। ହଁ। ଠିକ୍। ତ ଆପଣମାନେ ନିର୍ଭୟ ହେଇକି ରହୁନ୍, ୱରିଡ୍ ବିଲକୁଲ ବି ନାଇଁ ହେବେ। ଯେନ୍ତା କ୍ୟାଟଲଗରେ ଦିଆ ହେଇଛେ, ପୁରା ସେମ୍ ଡିଜାଇନ ଆସୁଛେ। ପୁରା ସେମ୍ ଆସବା। ଡିଫରେଣ୍ଟ ନାଇଁ ଆସେ। ନାଇଁ ଆସେ। ନାଇଁ। ଦେଖୁନ୍। ଆଚ୍ଛା, ଇଟା ରହେବା ରେଟ୍? 2500। 2500। ଠିକ୍। ଦେଖୁନ୍, ଇଟା ବି ରହେବା ରେଟ୍? 2500। 2500 ଟଙ୍କା, 2500। ଦେଖମା ଏନ୍ତି। ଇଟା ବି 2500। ଦେଖୁନ୍, 2500 ରେଞ୍ଜରେ ଆସୁଛେ। ଦେଖୁନ୍, ଆଜିର ଭିଡ଼ିଓର ଇଟା ଲାଷ୍ଟ ଆଉ କିଛି ଅଛେ ନା? ଆଉ ଦୁଇ ପିସ୍ ଅଛି। 2500 ନା ଇଟା? ନା, ଇଟା 2500। 2500। ହଁ। ଠିକ୍। ସବୁଥିରେ କିନ୍ତୁ ଶିପିଂ ଇନକ୍ଲୁଡ ହେବା। ଇନକ୍ଲୁଡ ହେବା। ହେବା। ଠିକ୍। ଦେଖୁନ୍, ସବୁ ଶାଢ଼ୀର ଆପଣଙ୍କୁ ଇଟା ଗୁଟେ ନୂଆ ଡିଜାଇନରେ ଆଇଛି। ଶିପିଂ ଚାର୍ଜେସ୍ ଲାଗବା। ଇଟା ଗୁଟେ ନୂଆ ଡିଜାଇନରେ କାମ ହେଇଛେ। ଦେଖୁନ୍। ଦେଖୁନ୍। ଓ ଭାଇ, ଦେଖୁନ୍, ଆପଣମାନେ ଭଲସେ ଧ୍ୟାନ ଦେବେ। ଦେଖୁନ୍, ଇ ମଝିରେ ସେ ମିନି ବୁଟି ଡିଜାଇନ ହେଇଛେ। ଯେନ୍ତା କି ଆମର ପାଟ ଆଇସି, ପ୍ଲେନ୍ ପାଟ, ବଙ୍କେଇ ପାଟ ଯେନ୍ଟା ପ୍ଲେନ୍‌ଟା ବୁଟା ସେ ବୁଟି, ବୁଟା ପାଟ। ବୁଟା ପାଟ। ସେଟା ପେଚୱାର୍କରେ ସେମ୍ ଡିଜାଇନ କରି କରି ସେମାନେ ଦେଇଛନ୍। ଦେଇଛନ୍, ନାଇଁ କି? କୁଚଟା ତାର ବହୁତ ଚଉଡ଼ାରେ ଦିଆ ହେଇଛି। ଆଏ ଦେଖୁନ୍, ପୁରା ସମାନେ କାମ ରହୁଛେ। ସପ୍ଟାରେ କାମ ହେଇଛି। ଠିକ୍, ଆଞ୍ଚଲରେ କେନ୍ତା ସପ୍ଟା ରହେବା? ଆଞ୍ଚଲରେ ବି ସପ୍ଟା ରହେବା। ଦେଖମା। ଆଚ୍ଛା, ତ ଇଟା କେତେ ତକ୍ ରେଟ୍ ରହେବା? ଇଟା 2700। ମାତ୍ର? ହଁ। 2700 ଟଙ୍କା। ଦେଖୁନ୍, ଆଜିର ଭିଡ଼ିଓର ଫାଇନାଲ କଲେକ୍ସନ। ଆଉ ଇତାର ଧଡ଼ିକେ ଦେଖୁନ୍, ମାଛ ସହିତ ରୁଦ୍ରାକ୍ଷ ଡିଜାଇନ ରହୁଛେ। ଆର୍ ଆପଣଙ୍କୁ ବଡିର ଇନସାଇଡ୍ ୱାର୍କ ଦେଖେଇ ଦଉଛେ। ଦେଖୁନ୍ କେନ୍ତା ୱାର୍କ ରହୁଛେ, ପୁରା ପାଟ ଶାଢ଼ୀର ଡିଜାଇନ ଲେଖେ ଡିଜାଇନ ହେଇଛେ, ମଝି ମଝିରେ ବୁଟା ମାନେ ପଡ଼ିଛେ, ବଢ଼ିଆ ଲାଗଲା। ଆର୍ ଇତାର ଆଞ୍ଚଲ ସାଇଡଟା ଦେଖିଦେମା, ଆପଣଙ୍କୁ ସପ୍ଟା ମିଲବା। ଫଟୋ ନେବେ, ବିଲକୁଲ ବି ଫଟୋ ନେବାଟା ଭୁଲବେ ନାଇଁ। ଆଉ ନାନୀ, ଇତାର ଦାମଟା? ଇଟା ବି 2700। 2700? 2700। 2700 ଟଙ୍କା ରହେବା, ନାଇଁ କେଁ? ତ ଆଜିର ଭିଡିଓରେ ଏତ୍କିରି ଥିଲା। ମୁଇଁ ଆଶା କରୁଛେଁ ଆଜିର ଭିଡିଓର ଯାହା ବି କଲେକ୍ସନ୍ ଥିଲା ଆପଣଙ୍କୁ ବହୁତ ଭଲ୍ ଲାଗିଥିବା। ତ ଆପଣମାନେ ଆପଣଙ୍କର ଇ ସାନ ଭାଇକେ ବେଶୀରୁ ବେଶୀ ସପୋର୍ଟ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲ୍ ଥି ଯଦି ନୂଆ ଅଛନ୍ ତ ସବସ୍କ୍ରାଇବ୍ କରୁନ୍। ଆପଣମାନଙ୍କୁ ସବୁବେଲେ ଏନ୍ତା ନୂଆ ନୂଆ ଭିଡିଓର ଅପଡେଟ୍ ମାନେ ମିଲୁଥିବା। ଆଉ ମୁଇଁ ନାନୀକୁନୁ ବିଦା ନଉଛେ, ଆପଣମାନଙ୍କ ସହିତ ଆଉ ଗୁଟେ ନୂଆ ଭିଡିଓରେ ବହୁତ ଜଲ୍ଦି ଭେଟଘାଟ ହେବା। ଦେଖୁନ୍, ଦୁକାନର ମାହୋଲ ଦେଖୁନ୍, ଭିଡିଓ ସରିଗଲା। ଆସୁନ୍, ନାନୀକୁନୁ ଆମେ ବିଦା ନେମା। ହଉ ନାନୀ, ମୁଇଁ ବାହାରୁଛେ, ଜୁହାର।